ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଆପଣମାନଙ୍କୁ ସ୍ୱାଗତ କରୁଛେ ଫେର୍ ଗୁଟେ ନୂଆ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ। ତ ଏଇଟା ଦେଖୁନ୍, ମୋର୍ ବାପା କେନ୍ ଛତି ଆନିଛନ୍, ପୁଆଲ ଛତି ଏ। ତ ଏଇଟା ଦେଖୁନ୍, କୋଢ଼ ଦୁଇଟା ଥିଲା, ତ ଆପଣମାନଙ୍କୁ ଦେଖେଇ ଦେସି ବୋଲି ବୋଇଲି। ଆଉ ଏଇଟା କିନି ଦେଖୁନ୍, ବାଛି ଦେଲୁ ଦୁଇ ମା ଆଜି ଫଟାଫଟ ସେ। ଆଉ ଏଇଟା କିନି ଯାଉଛେଁ ଭାଜମୁ, ଆଜକା କିନି ଏଇଟା ପୁଆଲ ଛତିର ଭଜା ହେବା। ତ ପଖାଲ ଭାତ ନେଇକେ ପୁଆଲ ଛତି ଭଜା ବହୁତ ଭଲ ଲାଗ୍ସି। ତ ଏଇଟା କିନି ଦେଖୁନ୍, କଢ଼େଇ ଗୁଟେ ବସେଇ ପକାଲୁ, ଆଉ ଏଇଟା ନେଇକେ ଭୁଜ୍ ଭୁଜ୍ କରୁଛେ, ପାଏନ୍ ଟିକେ ଥିଲା ଯେ, ତ ପାଏନ୍‌ଟା କିନି ପୁରା ଶୁଖିଗଲା। ଏନ୍ ଦେଇଦେଲୁ ଟିକେ ତେଲ୍, ଆଉ ଏନ୍ ଦେଇଦେଲୁ ଟିକେ ସୋରଷ, ଆଉ ଏନ୍ ଦେଇଦେଲୁ ଟିକେ ବାଗି ଶୁଖା ମିର୍ଚା ଦୁଇଟା, ଆଉ ଏନୁ କିନି ଯାହା ବି ମାନେ ଧୁଇକି ରଖିଥିଲୁ ଛତିଟା, ସେଟା କିନି ଚିପି ଚିପି କରି ଦେଇଦେଲୁ, ଆଉ ନୁନ୍ ଦେଇକରି କିନି, ସ୍ୱାଦ ଅନୁସାରେ ନୁନ୍, ଆଉ ଏନୁ କିନି ହଳଦୀ ଦେଇଦେଲୁ। ଆଉ ଏଇଟା କିନି ଦେଖୁନ୍, ତାରପରେ ହେଇଗଲା ଆମର ପୁଆଲ ଛତି। ଏଇଟା କିନି ମସ ମସା କରି ଭାଜି ପକାଲୁ, ଆଉ କିନି ଟିକେ ବାଗି ଗରମ ମସଲା ପାଉଡର ଟିକେ ଦେଇଦେଲୁ, ଆଉ କିଛି ବି ନାଇଁ। ତ ଏଇଟା ଦେଖୁନ୍, ଏନ୍ତା କରି ଭାଜି ଭୁଜା ପକାଲୁ। ଆଉ ଏଇଟା ଫେର୍ ରାତ୍ ହେଇଯାଇଥିଲା, ତ ଖାଇବାର୍ ଲାଗି ବାଢ଼ି ପକାଲୁ। ତ ଏଇଟା ପଖାଲ ଭାତ୍, ଆଉ ଏଇଟା ନୁନ୍ ଝୋଲ୍ ବେଲେ ଆମୁଲ୍ ଝୋଲ୍, ଆଉ ଏଇଟା କିନି ଛତି ଭଜା। ତ ବହୁତ ଟେଷ୍ଟି ଥିଲା, ଏନ୍ତା କରି ଭାଜି କରି ଖାଇ ପାରବେ ଆପଣମାନେ।